ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ସମକୁ ମୋର୍ ଜୁହାର, ଜୟ ମା ସମଲେଇ। ଆପଣମାନେ ସଭେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ତ ଇଟା ସକାଲ ସକାଲ ମୁଇଁ ଭିଡ଼ିଓ ଷ୍ଟାର୍ଟ କରୁଛେଁ। ଆଜିକା ଦିନ ଇଟା ବୁଧବାର ଏ। ଆଉ ଇଟା କାଣା ଗା, ବାବୁର୍ ଲାଗି ଯାଏସି ଟିଫିନ୍ ଟୁଫିନା ବନାମି। ମୁଡ଼୍ ଆଜି କିନି ଦରଦ୍ ଦରଦ୍ ବେଲେ ରାତି ଟିକେ ଦରଦ୍ ହେନ୍ତା ହେଇଥିଲା। ଆଉ ବାସନ୍ କୁସନ୍ଟା ଫାଷ୍ଟ ରଖି ରୁଖା ଦେସି, ଚକିଲ୍ ବନାମି। ତ ବାବୁର୍ ଲାଗି ଇଟା ସକାଲୁ ମୁଇଁ ଚକୁଲି ବନଉଥିଲି, ରାତିରୁ ବିରି ଚାଉଲ୍ ବାଟି ବୁଟା କରି ରଖିଥିଲି। ଆଉ ଚକୁଲି କେତେ ବଢ଼ିଆ ହଉଛେ ଦେଖୁନ୍। ବାବୁକେ ଫାଷ୍ଟ ବନେଇ କରି ଦେଇଦେସି ଟିଫିନ୍ରେ। ଏନ୍ତା କଢ଼ା କଢ଼ା ହେଇଥିଲେ ଚକୁଲି ବଢ଼ିଆ ଲାଗ୍ସି ନିକେ। ଖାଇବା ବେଲେ ଖାଇବା ଆଉ ଟିଫିନ୍ ବି ନେବା। ବଟାଟା ଆଗରୁ ରାତିରୁ ରଖିଥିଲି, ବେଲେ ବାଟି ଦେଇକରି ରଖିଥିଲି। ତାକେ ବି ରେଡ଼ି କରିଦେଲିନ ବାବୁକେ, ଖାଲି ଟିଫିନ୍ ଦେବାର ଅଛି। ହେଲା, ଆ। ଆଜି ସ୍କୁଲ ଡ୍ରେସ୍ ନାଇଁ, ୟୁନିଫର୍ମଟା ନି ଯିବା ଆଜି। ତାମାନେ ଯେ ଯେନ୍ଟା ପିନ୍ଧିଲେ ଏଇଟା ଥିସି। ବୁଧବାର ଦିନରେ ସ୍କୁଲରେ ଖେଲାସନ୍ ଯେ ଚଲସି। ଯାଉଛି। କେନ୍ତା ଲାଗୁଛି ତୋର ନୂଆ ବୁଟ୍ ବେଟା? ବାବୁ ଗଲା ବେଲେ ବାହାରକେ ଟିକେ ନେଇ ଛାଡ଼ସି। ଆଉ ଏଇଟା ଶାଗ୍ ଘିନି କରି ଆନଲେ, ଭାଜି ଶାଗ୍ ରାନ୍ଧମି। ଚିନି ବନାବାର ଥିଲେ ଯାଏସିଁ ଚା ଟିକେ ଫାଷ୍ଟ ବନାମି। ଇଟା ଦେଖୁନ୍ ଗୁଡ଼୍ ଏ, ଗୁଡ଼୍କେ କିନି ମୁଇଁ ଭେଲି ଗୁଡ଼୍ ଯେନ୍ ଚୁପିଛେଁ, ଚା ନେ ଦେମି। ଆଉ ଲାଲ୍ ଚା ଇଟା ବନଉଛେଁ, ଗୁରସ୍ ଚା ନାଇଁ। ସକାଲ ତ ଲାଲ୍ ଚା ବନାସିଁ। ତେଜ୍ ପତର୍, ଗୁଟମରିଚ୍, ଅଦା ଦେଇଛେଁ, ଚିନି ନି ଦେଇ, ଗୁଡ଼୍ ଦେଇଛେଁ। ଗୁଡ଼୍ କିନି ମତେ ଭଲ୍ ଲାଗ୍ସି, ଗୁଡ଼୍ର ସବୁ ବେଲେ ଚିନି ଦେବାର୍ ଜାଗାରେ ଗୁଡ଼୍ ଦେଇକରି ଇଟା କଲେ, ବାକି ସଭେ ଆର୍ ଗୁଡ଼୍ ଇଟା ଖାଏବେ କେଁ କହୁନ୍। ବେଲେ ମୁଇଁ ଭାବଲି ଚା ନେ ଟିକେ ଦେସି, ଭଲ୍ ଲାଗ୍ବା ବେଲି। ତ ବାପା ଲାଗି ଇହାଦେ ଇଟା ଚକୁଳି ଫେର୍ ବନାଲି, କେନ୍କି ଯିବାର୍ ଲାଗି ବାହାରିଛନ୍ ଯେ। ଆଉ ମୁଇଁ ଇଟା ଚା ଟିକେ ଫେର୍ ଗରମ୍ କରିଦେଲି। ଆଉ ଗୁଡ଼ ଇଟା ଦେଇଛେଁ, ଦେଖୁନ୍, ପାଏନ୍ ଗୁଡ଼। ପାଏନ୍ ଗୁଡ଼ ଆଉ ଚକୁଳି ଇଟା ଦଉଥିଲି ଖାଇବାର୍ ଲାଗି। ଆଉ ଇ ଚା ନିକେ ଗୁଡ଼୍ ଚା ଇଟା, ହେଟା ତ ଦେଖାଲି, ଚୁପି କରି ଦଉଥିଲି। ଇଟା କିନି ଗଧା ପଧା କିଛି ନି କରିଥାଇ, ବାବୁକେ ହେଟା ବଟାଲି, ଚା ଚୁପି କରି ଗଧା ପଧା କରମି। ତ ବଢ଼ିଆ ଲାଗୁଛେ, କିଛି ବି ଅଲଗା ନି ଲାଗବାର୍। ଗୁଡ଼୍ ପଡ଼ିଛେ ଏନ୍ତା, ତାର୍ ମାନେ ଗୁଡ଼୍ର ଟେଷ୍ଟ ହେନ୍ତା କିଛି ନି ଆବାର୍ ଚାହାରେ। ବେଲେ ଗୁଟମରିଚ୍, ଅଦା ଉଦି ସବୁ ଦେଇ ଦେଇଛେଁ, ବହୁତ ଭଲ୍ ଲାଗୁଛେ। ତ ଇହାଦେ ନିକେ ଇଟା ମୁଇଁ ଗାଧି କରି ଆସ୍ଲି, ଇହାଦେ ଜଷ୍ଟ ଆସୁଛେଁ ଗାଧି ଗୁଧା କରି। ଆଉ ଯାଏସି ପୂଜା ଟିକେ ଫାଷ୍ଟ କରିଦେମି, ତାପରେ ଅଲଗା କାମ୍ ଧାମ୍ କର୍ମା। ମହାପ୍ରଭୁ ବାସନ୍ ତ ଆଗରୁ ମାଜିକରି ରଖିଥିଲି କାଲିରୁ, ଆଉ ଫୁଲ୍ ବି ତୁଲି ଦେଇଥିଲି ସକାଲୁ। ଆଉ ଆଗରୁ କାମ୍ ଟିକେ ମହାପ୍ରଭୁର କରିଦେଇଥିବାରୁ ଫଟ୍ସେ ପୂଜା ହେଇଯାଏସି। ପୂଜା ପୂଜି କରିସାରଲି, ଆଉ ଇସବଗୁଲ ଇଟା ପିଉଛେଁ ଫାଷ୍ଟ, ତାରପରେ ଯେ ଜଲଖିଆ ପତର କରମି। ଆଉ ଇଟା ଦେଖୁନ୍, ଚିନି କିନି ମୋର୍ ସରିଯାଇଥିଲା, ବେଲେ ଡବାର ସରିଯାଇଥିଲା, ବେଲେ ଇଟା ଫାଡ଼ଲି ଇହାଦେ। ଆଉ ଦିନେ ଦିନେ ନିକେଁ କାମ୍ ଧାମ୍ ବହୁତ୍ ଜଲ୍ଦି ଜଲ୍ଦି ହେଇଯାଏସି, ଆଉ ଦିନେ ଦିନେ ଯେ ନି କହନ, ସବୁ କାମ୍ ଲେଟ୍ ଲେଟ୍ରେ ହଉଥିସି। ବେଶୀ ଲେଟ୍ ହେଲେ ବି ସକାଲୁ ଜଲଖିଆ ପତର୍ ବି କରି କୁରା ଦିସି। ତ ଇଟା ଫାଷ୍ଟ ଇସବଗୁଲ ଟିକେ ପିଉଛେଁ, ଆଉ ମୋର୍ ଲାଗି ଆଡ଼େ ଫେର୍ ଇଟା ଚକୁଲି ବନାଲି ଖାଇବାର୍ ଲାଗି। ତ ଇଟା ଯେ ନିକେଁ ବୁଧବାର ଦିନ ବେଲେ ଇ ବୁଧବାର ଦିନର ଭିଡ଼ିଓ ନିସେ, ଗଲା ବୁଧବାର ଦିନର ଭିଡ଼ିଓ ଏ, ଆଉ ଲେଟ୍ରେ ଇଟା ଯାଉଛେ। ବେଲେ ପୁରା ଗୁଟେ ସପ୍ତାହ ହେଇଗଲା ଇଟା ଦେଖୁନ୍। ଆଉ ଇଟା ନି ଆଜ୍ଞା ବି ଥିଲେ, ଆସିଥିଲେ ହେଟା, ବାକି ଇହାଦେ ନିନ, ହେଟା ଆସିଥିଲେ ହେ ଟାଇମ୍ରେ 2 ଦିନ ଲାଗି। ତ ବାବୁକେ ହେଟା ଆଜ୍ଞା ସ୍କୁଲ ବି ନେଇ ଦେଇଥିଲେ। ଆଉ ଇଟା ଶାଗ୍ ଘିନିଥିଲି ସକାଲୁ, ବେଲେ ଶାଗ୍କେ ଧୁଇଦେଲି, ଦୁଇ ତିନି ବୁଲ୍ ଧୁଇଦେଲି ଭଲସେ ଟିକେ, ଏଇଟା ବସିକରି କାଟୁଥିଲି। ଶାଗ୍ଟା ଇଆଡ଼େ ବସେଇ ଦେଇଛେଁ, ଭାତ୍ ଡାଏଲ୍ ବି ଇଟା ହେଇ ଆସ୍ଲାନ, ଫେର୍ ଅଲଗା କାଣା ଯାହା ବି ହଉ କର୍ମି ଟିକେ। ଶାଗ୍ ନି ଏତେ ବଢ଼ିଆ ଲାଗୁଥାଏ, କାଣା କହେମି, ଭାଜି ଶାଗ୍ ଇଟା। ଗୁଟେ ଗୁଟେ ଶାଗ୍ ଯେ କିନି ଟେଷ୍ଟ ନି ଲାଗେ, କେନ୍ କେନ୍ ଶାଗ୍ ପାଏନ୍ଚିଆ ଏନ୍ତା ଲାଗ୍ସି, ବାକି ଇଟା ରଖିଥିଲି ସକାଲୁ, ବହୁତ ବଢ଼ିଆ ଲାଗୁଥାଏ। ଡାଏଲ୍ ବି ଇଟା ହେଇଗଲାନ ଦେଖୁନ୍, ମୁଗ୍ ଡାଏଲ୍ ରାନ୍ଧିଥିଲି, ଆମର୍ ଦେଶୀ ମୁଗ୍ ଡାଏଲ୍। ଆଉ ଇଟା ଭାତ୍ ବି ହେଇଗଲାନ। ଆଉ ଇଆଡ଼େ ଯେ ଭଜା ଇଟା ଭଜା ବସେଇଥିଲି, ଆଲୁ ଝୁନଗା ସବୁ ମିଶେଇକରି ଖଟା ଏଇଟା କରିଛେଁ। ତ ସବୁ ହେଇଗଲାନ। ଆଜି ମା ବେଇସିଥିଲେ, ମୋର୍ ଶାଶୁ। ତ ରନ୍ଧା ବଢ଼ା ଇଟା ସରଲାନ, ଜଲଖିଆ ପତର୍ ଖାଇଲାଟା ଯେତେ ନିକେଁ ପହେଲା ମାଜି ମୁଜା କରି ଥୁଇଦେଲି। ଥରେକେ ମାଜ୍ମି ବେଲେ ନି କହନ ଯେତେ ହେଇଯାଏସି ଯେ, ତ ମୁଇଁ ପହେଲା ମାଜି ଦେସି ଜଲଖିଆ ପତର୍ ଖାଇଲାଟା ବେଲେ। ଆଉ ସମକୁ ଦେଲିନ ବି ଖାଇବାର୍କେ, ଖାଇ ପିଇ ସାରଲେନ। ଆଉ ଇଟା ଆମର୍ ଲାଗି ବାଢ଼ିଥିଲି ଖାଇବାର୍ ଲାଗି। ଖାନା ପିନା ସମକର୍ ସରଲା, ଆଉ ଗିସ୍ ଗୁସା ଜାଗା ବି ସବୁ ପୁଛିଦେଲି, କିଚେନ୍‌କେ ସାଫ୍ ସୁତରା କରିଦେଲି। କାମ୍ ଧାମ୍‌ଟା ସରଲା ବେଲ୍‌କେ ମତେ କିନି ପୁରା 3 ବାଜି ଯାଏସି ନ, 2:30 ହେଇଯାଏସି କାମ୍ ଧାମ୍ ସରୁନ୍ ସରୁନ୍। ଦେଖୁନ୍, ଇଟା ବାବୁ କାଣା ବତରେଇଛେ। ଇଟା ଲୋକୋତ୍ସବରୁ କାଲି ଆନିଥିଲା। एक बार हमको दे दीजिए, हम वहाँ पे शेयर कर देंगे। अभी हो गया ना सारा? ଇହାଦେ ଇଟା ନିକେ ସନ୍ଧ୍ୟାର ଟାଇମ୍ ଏ, ଯାଏସି ମୁଇଁ ସନ୍ଧ୍ୟା ଟିକେ ଦେଇଦେମି। ଦୁଇପହରେ ବେଲେ କାଣା ଶୁନ୍ ଶୁନ୍ କିନି 3:30, 4 ବେଡ଼୍‌କେ ଯାଉନ୍ ଯାଉନ୍ ବେଲେ ଟିକେ ବାଗିର୍ ହେଟା ଯାହା ଖାଲି ଉଣ୍ଡିଲି ନ। ଆଉ ଇଆଡ଼େ ଇଟା ମୁଇଁ ଚା ବନଉଥିଲି। ଚା ହେଇଗଲା। ଦୁଇଥର ଚାହା ଇଟା ବନେଇଛେଁ। ଥରେ ଚାହା ବନେଇଥିଲି ଯେ କିନି ସବୁ ଛିଡ଼ିଗଲା ଚାହା, ତ ପୁରା ସବୁ ଚାହା ଫିକିଲି, ପୁରା ଗୁଟେ ଡଙ୍କା ଚାହା ଫିକି ଦେଇଛେଁ। ଆଉ ଇଟା ଇହାଦେ ସାମାନ୍ ପତର୍ ଆନିଦେଇଥିଲେ ଆଜ୍ଞା, ଆଜ୍ଞା ଆଜି ଯିବାର୍ ଇଟା ଥିଲା। ତ କିଚେନ୍ ସାମାନ୍ ଯେନ୍ ଯେନ୍‌ଟା ସରି ଯାଇଥିସି, ସବୁ ଆନି ଉନା ଦେଇଥିସନ୍, ଇଟା ରଖ୍‌ମି ନ ପଛେକା ସବୁ। ତେଲ୍ ତୁଲା, ସସ୍, ବିସ୍କିଟ୍, ଚିନି ଚୁନା ଯେନ୍‌ଟା ଦରକାର୍ ଥିସି, ଅନେଇ କରିଥିଲି ଇଟା। ଆଉ ଆଜି ଯେ ଟିକେ ମୁଇଁ ପରେଟା ବନେଇଥିଲି, ମେଥିର ପରେଟା। ତ ଚାଲୁନ୍ ଦେଖାମି କେନ୍ତା କାଣା ବନେଇଥିଲି ଯେ। ଇଟା ସାମାନ୍ ପତର୍ ଦେଖୁଥିଲି ଟିକେ, କେନ୍ କେନ୍‌ଟା ଆନିଛନ୍ କିନି ବୋଲି। ବେଲେ ଯେନ୍‌ଟା ନାଇଁ ଆନି ଭୁଲି ଭୁଲା ଯାଇଥିବେ, ଫେର୍ ସୋର୍ କରବାର୍ ଥିସି ମୋର୍, ଯେନ୍ ଯେନ୍‌ଟା କହିଥିଲି ହେଟା ଆଚାର୍ ଡବାଟା। ଆଉ ଇଟା ମା ଯେ ଟିକେ ବାନାନା କେକ୍ ଆନି ଦେଇଥିଲେ। ମୋର୍ ଶାଶୁ ଆସିଥିଲେ କିନି ସକାଲେ, ବେଲେ ବାବୁ ଲାଗି ଇଟା ବାନାନା କେକ୍ ଆନି ଦେଇଥିଲେ। ତ ଇଟା ଚା ପିଇଲି ଆଉ ଇଟା ବାନାନା କେକ୍‌ଟେ ବାହାର୍ କରୁଥିଲି ଖାଇବାର୍ ଲାଗି। ଏଇଟା ସବୁ ଡବାରେ ଗୁଟେ ରଖି ଦଉଥିଲି। କ୍ରିମ୍ ରୋଲ୍ ଏଇଟା ଅନେଇ କରିଥିଲି ଆଜ୍ଞାକେ, ବିସ୍କିଟ୍, ତାପରେ ଯେନ୍ ଯେନ୍‌ଟା ଏନ୍ତା ସାମାନ୍ ମାନେ ଡବାରେ ଏଇଟା ସବୁ ରଖି ରୁଖା ଦଉଥିଲି। ଏନ୍ତା ସାମାନ୍ ମାନେ ମଝିରେ ମଝିରେ ଦରକାର୍ ପଡ଼୍ସି, ବାବୁକେ ଦେବାର୍ ପଡ଼୍ସି, ତ ରଖି ଏଇଟା ଦଉଛେଁ ସବୁ। ତାପରେ ମୁଇଁ ଅଟା ଚଟକିମି, ଅଟା ଚଟକି କରି ଗୁଲି କରିଦେମି। ଅଟାକେ ଆଡ଼େ ବାହାର କରିଛେଁ ଏଇଟା। ଇ ଅଟା ଗୁଲିରେ ଟିକେ ମୁଇଁ ଦେଖୁନ୍ ଦେଇଛେଁ, ଆଲୁ ଚଟକି ଦେଲି ପହେଲା, ସେଥିରେ କିନି ମେଥି ଶାଗ୍‌କେ କାଟିଦେଲି, ଧନିଆ ପତର୍‌କେ ବି କାଟିଦେଲି, ଆଉ ଯାହା ଯାହା ପକାବାର୍ କଥା ସବୁ ପାଉଡର୍, ଜିରା, ଧନିଆ ପାଉଡର୍, ତାପରେ ଲୁନ୍, ମିର୍ଚା ପାଉଡର୍ ନାଇଁ, ସେ କାଶ୍ମୀର ପାଉଡର୍ ଟିକେ ବାଗି ହେନ୍ତା କରି ସବୁ ଦେଲି। ଚା ପିଇ ପିଇ ଇଟା ଦେଖୁନ୍ ମୁଇଁ ବେଲୁଥିଲି। ଆଉ କେତେ ବଢ଼ିଆ ହେଇଛେ, ବିଲକୁଲ୍ ନି ଫାଟେ। ବେଲେ ସେ ଆଲୁ ଉଲା କିଛି ନି ବାହାରି ଯାଏ, ଭଲସେ ଟିକେ ଅଟା ଦେଇକରି ବେଲବେ ବେଲେ। ଆଉ ଏଟା ମୁଇଁ ବସିକରି ସେକୁଥିଲି। ବସିକରି ସେକଲେ ଟିକେ ଭଲ୍ ଲାଗୁଥିଲା, ଗୋଡ଼୍ ଦରଦ୍ ହଉଥିଲା, ତ ବସିକରି ଇଟା ମୁଇଁ ସେକୁଥିଲି ଚା ପିଇ ପିଇ କରି। ଆଉ ଆଜ୍ଞା ରାତି ବସ୍‌ରେ ଯିବାର୍ ଥିଲା 9, 9:30 ଆଡ଼େ, 9 ତ ନାଇଁ, 9:30 ଆଡ଼େ ଯିବାର୍ ଥିଲା, ତ ମୁଇଁ ଫଟାଫଟ୍ ଟିକେ ବନେଇ ଦଉଥିଲି। ଆଜ୍ଞା ବୋଇଲେ, ଦିଅ ମୁଇଁ ତୁମର୍ ଭିଡ଼ିଓ ଟିକେ ବନେଇ ଦେସି, ତମେ ନିଜେ ଧରି ଧରି ଭିଡ଼ିଓ କରୁଛ, ବନେଇ ଦେସି ବୋଇଲେ। ଆଉ ଇଟା ମୁଇଁ ସେକୁଥିଲି। କେତେ ବଢ଼ିଆ ହଉଛେ ଦେଖୁନ୍, ଆପଣମାନେ ବି ବନେଇକରି ଖାଇ ଦେଖିବେ। ବେଲଲା ବେଲେ ଟିକେ ଧ୍ୟାନ ସେ ବେଲବେ ବେଲେ ଭଲ୍ ହେବା ନ ସେକଲା ବେଲେ ବି। ଗରମ ଗରମ କେନ୍ ପରଟା କହ ତ? ଆଲୁ ପରଟା। ମେଥି ପରଟା। ଇ ସସ୍ ଡବା ଟିକେ ଖୁଲି ଦେଇଥାଅ ଏନେ। ବେଗ୍ ଭିତରୁ କାଢ଼ି କରି ଯେନ୍ ଆନିଛ ଟା। ଗରମ ଗରମ ମେଥି ପରଟା। ଏଟା ଆଜି ବନେ ଦିନ ତ ହେଲାନ, ମୁଇଁ ଭିଡ଼ିଓ ଟିକେ ଭଲସେ କିଛି ଦେଇ ପାରବାନି। ଡେଲି ରୁଟିନ୍ ବ୍ଲଗ୍ ବହୁତ ଲେଟ୍‌ରେ ଆସୁଛେ। ଯେନ୍‌ମାନେ ମୋର୍ ଭିଡ଼ିଓ ଦେଖସନ୍ ତ ଦେଖିକରି ଜାନୁଥିବେ କେନ୍ତା ଯେ ମତେ କିନି ଭିଡ଼ିଓ ଏଡ଼ିଟ୍ କରବାକେ ଟାଇମ୍ ବି ନି ହେବାର୍, କଥରା ବି ଲାଗୁଛେ। ଯେତେବେଲେ ଟାଇମ୍ ଟିକେ ମିଲବା କିନି, ସେତେବେଲେ ଭିଡ଼ିଓ ଏଡ଼ିଟ୍ କରବାର୍‌କେ ଭଲ୍ ନି ଲାଗବାର୍। ହେଥିର୍ ଲାଗି ଏକା ବହୁତ ଛାଡ଼ି ଛାଡ଼ି ଭିଡ଼ିଓ ମାନେ ଆସୁଛେ। ତ ତ ଇଟା ପରେ ଇଟା ବନେଇଥିଲି, ଆଉ ଆଜ୍ଞାକେ ଇଟା ଦଉଥିଲି ମୁଇଁ, ଟମାଟୋ ସସ୍ ବାହାର କରିଥିଲି ସବୁ ଟିକେ। ବାବୁ ବି ଇଟା ଖାଏବା, ତାର୍ ବାପା ସାଙ୍ଗେ ଖାଏବା ଧରିକି ବୋଲିକରି ଦଉଥିଲି। ଆଚାର୍ ବାହାର କରିଥିଲି, ଟମାଟୋ ସସ୍ ଆର୍ ସେଜୱାନ୍ ଚଟନି ବାହାର କରିଥିଲି। ଏ ମୁଇଁ ଏଇନେ ବସ୍ମି ବେଟା, ମତେ ଗୋଡ଼ ଛିଆଲାନ, ଟିକେ ଛାଟିସି। ଗୋଡ଼ ଛାଟିସି। ଆପଲିଆ ଗାଡ଼ି ଆସୁଛି। ଆଜ୍ଞା ହେଟା ଯିବାର୍‌କେ ବାହାରୁଥିଲେ, ବେଲେ ବାବୁ ଆଉ ମୁଇଁ ବାଟ୍‌କେ ବାହାରିଥିଲୁ। ଆଉ ମୁଇଁ ନିକେ ପରଟା ଯେନ୍ଟା ନି କରିଥିନି, ଅଧା ଥିଲା, କରି କୁରା ଦେଲି ଇଟା। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର୍ ଇ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ଆଶା କରୁଛେଁ ବ୍ଲଗ୍‌ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍, କମେଣ୍ଟ କରବେ। ତ ନେକ୍ସଟ ଭିଡ଼ିଓରେ ଫିର୍ ଦେଖା ହେମା। Bye bye.